ସମସ୍ତ ଚାଷୀ ଭାଇମାନକେ ଜୁହାର। ଓ ଆଜି ଆପଣମାନେ ଜାଣିପାରବେ ଯେ ନ୍ୟୁଜ୍ ମାଧ୍ୟମରେ ଚାଷୀ ନୁହେଁ, ଆନ୍ଦୋଳନରେ ମିଲର୍ସ, ଯେନ୍ଟାକି ବହୁତ ଚାଷୀମାନଙ୍କର ଧାନ ପଡ଼ିଛେ ମଣ୍ଡିରେ ଓ ଧାନ ଯେନ୍ଟାକି ନେଇ ଉଠବାର୍ ଓ ମିଲର୍ସ ମାନେ ଦାବି କରିଛନ୍ କେନ୍ତା କରି ଯେନ୍ଟାକି ରେଟ୍ ବଢ଼ବା ବା କେନ୍ତା କରି ଆମରଟା ଯେନ୍ଟାକି କରିହେବା ବୋଲିକି ଯେନ୍ଟାକି ମିଲର୍ସ ମାନେ ବହୁତ ଦାବି କରିଛନ୍। ଓ ସେଥିର୍ ଲାଗି ମଣ୍ଡି ମାନକେ ଧାନ ପଡ଼ିଛେ, ଧାନ ବି ନେଇ ଉଠବାର୍। ଓ ବହୁତ ଚାଷୀ ଯେନ୍ଟାକି ମଣ୍ଡିରେ ଧାନ ବି ପକେଇଛନ୍, ନେଇ ଉଠବାର୍, 8 ଦିନ 10 ଦିନ ହେଲା ବି ଶୁଇଛନ୍। ମିଲର୍ସ ମାନେ ଦିନକେ ଗୁଟେ ଗାଡ଼ି ଖାଲି ମାତ୍ର ଆସୁଛେ। ଆମେ ଯଦି କଥା ହେମା ବଲେ ଦର୍ଶକ ବନ୍ଧୁ, ଇଟା ଯେନ୍ଟାକି ମୁଇଁ କଳାହାଣ୍ଡି ଡିଷ୍ଟ୍ରିକ୍ଟର କଥା ମୁଇଁ ଆପଣମାନକେ କହୁଛେଁ। ମୁଇଁ ବି ଯେନ୍ଟାକି କଳାହାଣ୍ଡି ଡିଷ୍ଟ୍ରିକ୍ଟ, ଯେନ୍ଟାକି ଆମେ ମାନେ ବି ଯେନ୍ଟାକି ଧାନକେ ବିକ୍ରି ନେଇ କରିପାରବାର୍। ଦର୍ଶକ ବନ୍ଧୁ, ମିଲର୍ସ ମାନେ ବନ୍ଦ କରିଛନ୍, ମିନିମମ୍ 4ରୁ 5 ଦିନ ପର୍ଯ୍ୟନ୍ତ ବି ବନ୍ଦ ରହେବା ବୋଲିକି ଯେନ୍ଟାକି କହୁଛନ୍। ସେ ଭିତରେ କେତେ ଦିନ ରହେବା ଯେ ଆମେ ବି ନେଇ ଜାଣବାର୍। ଏବେ ଦେଖମା ଆମେ ନ୍ୟୁଜ୍ ଖବର କାଗଜ ମାଧ୍ୟମରେ, କନକ ନ୍ୟୁଜ୍ ମାଧ୍ୟମରେ ଆପଣମାନେ ଯେନ୍ଟାକି ଜାଣିପାରବେ। ଖରିଫ ଧାନ କିଣା ଆରମ୍ଭରୁ ମଣ୍ଡି ଅବ୍ୟବସ୍ଥା, ମିଲର୍ସ ଓ ସରକାରଙ୍କ ମଧ୍ୟରେ ତୁଟୁନି ବିବାଦ। ଆଜିଠୁ ଆନ୍ଦୋଳନ କରିବେ ମିଲର୍ସ ଓ ମଣ୍ଡିରୁ ଧାନ ଉଠାଇବେ ନାହିଁ। ଦାବି ପୂରଣ ନ ହେବା ପର୍ଯ୍ୟନ୍ତ ଆନ୍ଦୋଳନ ଚାଲିବ ବୋଲି ରାଜ୍ୟ ମିଲର୍ସ ସଂଘ ସଭାପତି ମହେଶ ବଂଶଲ କହିଛନ୍ତି। ଗତକାଲି ଏହାକୁ ନେଇ ବିଭାଗୀୟ ମନ୍ତ୍ରୀ ଓ ମିଲର୍ସ ସଂଘ ମଧ୍ୟରେ ଆଲୋଚନା ହୋଇଥିଲା, କିନ୍ତୁ ତାହା ବିଫଳ ହୋଇଥିଲା। ଫଳରେ ରାଜ୍ୟରେ ଧାନ କିଣାକୁ ନେଇ ଅଡ଼ୁଆ ପରିସ୍ଥିତି ସୃଷ୍ଟି ହୋଇଛି। କେଉଁଠି ଟୋକନ ଟେନସନ୍ ତ କେଉଁଠି ମିଲର୍ସ ଚିନ୍ତା। ବରଗଡ଼ ଜିଲ୍ଲାରେ ଧାନ କିଣା ବିକାରେ ଲାଗି ରହିଛି ଅଚଳାବସ୍ଥା। ଏ ବର୍ଷ ଆରମ୍ଭରୁ ଏହି ବିବାଦ ଦେଖାଦେଉଥିବା ସରକାର କିନ୍ତୁ ଏହାର ସ୍ଥାୟୀ ସମାଧାନ କଲେ ନାହିଁ। ଏବେ ପରିସ୍ଥିତି ଏପରି ହେଲା ଯେ ଧାନ କିଣା ମଝିରେ ମିଲର୍ସ ଧାନ ଉଠାଇବା ବନ୍ଦ କରିଦେଲେ, ଯେଉଁଥିପାଇଁ ଚାରିଆଡ଼େ ଚାଷୀଙ୍କ ମଧ୍ୟରେ ଅସନ୍ତୋଷ ଦେଖାଦେଉଛି। ଆଜି ଏ ସଂକ୍ରାନ୍ତରେ ଦିନ 11:30ରେ OSCS CMDଙ୍କ ସହ ଆଲୋଚନା ହେବା। ପ୍ରଥମ ଓ ଦ୍ୱିତୀୟ ଟୋକନ ଆସିବା ପରେ ଚାଷୀ ଧାନ ବିକ୍ରି କରୁଥିଲେ, କିନ୍ତୁ ଏବେ ସରକାର ଓ ମିଲର୍ସ ମଧ୍ୟରେ ସମନ୍ୱୟ ଅଭାବରୁ ପେଶି ହେବା ଚାଷୀ, କଷ୍ଟମ ମିଲ୍ସ ଦରବୃଦ୍ଧି, ଧାନ ସଂରକ୍ଷଣ ଓ ରକ୍ଷଣାବେକ୍ଷଣ ଖର୍ଚ୍ଚ ପ୍ରଦାନ ଏବଂ ଧାନ ପରିବହନ ଖର୍ଚ୍ଚ ପୂର୍ବଭଳି ଦେବାକୁ ଦାବି କରିଛି ଅଲ୍ ଓଡ଼ିଶା ମିଲର୍ସ ଆସୋସିଏସନ୍ସ। ଯେନ୍ଟାକି ଆପଣମାନେ ଦର୍ଶକ ବନ୍ଧୁ, ଆପଣମାନେ ଜାଣିପାରିଲେ ଯେ ପ୍ରତ୍ୟେକ ମିଲର୍ସ ଓ ପ୍ରତ୍ୟେକ ମିଲ୍ ବାଲେ ମାନେ ଯେନ୍ଟାକି ସରକାରକେ ଦାବି କରିଛନ୍ ଯେ ଯେନ୍ଟାକି ଆଗ ଯେନ୍ ହିସାବେ ଯେନ୍ ଚାଲୁଥିଲା, ଯେନ୍ ହିସାବେ ରହୁଥିଲା ଓ ମଣ୍ଡି ଯେନ୍ଟାକି କାରବାର ଚାଲିଥିଲା, ସେ ଭଳିଆ ହେବାର୍ ଲାଗି ବି ଚାହୁଁଛନ୍ ଓ ତାକର୍ ଦାବି ଯେନ୍ଟାକି ଜଣେଇଛନ୍ ସରକାରକେ। ଇଟା ଯେନ୍ଟାକି ଚାଷୀ ନେଇ କରବାର୍ କିଛି ଆନ୍ଦୋଳନ, ଇଟା ଯେନ୍ଟାକି ମିଲର୍ସ ଆନ୍ଦୋଳନ କରିଛନ୍ ତାକର୍ ପାଇଁ, ମିଲର୍ସ ମାନକର୍ ଲାଗି। ଓ ଦର୍ଶକ ବନ୍ଧୁ, ଆପଣମାନେ ଜାଣିପାରିଲେ ଯେ ମିନିମମ୍ କେତେ ଦିନ ପର୍ଯ୍ୟନ୍ତ ଯେନ୍ଟାକି ଇ ଆନ୍ଦୋଳନ ରହେବା ଓ ମିଲ୍ ମାନେ ବନ୍ଦ ରହେବା, ଧାନ ଉଠାବାରଟା ଯେନ୍ଟାକି ବନ୍ଦ ରହେବା, ଯେନ୍ଟାକି ସରକାର ପୂରଣ ନି କଲା ପର୍ଯ୍ୟନ୍ତ ଇ ମିଲର୍ସ ଯେନ୍ଟାକି ଦାବି ରଖବେ ଓ ଧାନ ବି ଯେନ୍ଟାକି ନେଇ ଉଠେ। ଯଦି ଆମର୍ ନ୍ୟୁଜ୍ ଆପଣମାନକେ ଯେନ୍ଟାକି ଭଲ୍ ଲାଗଲା, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର।